ଜୟ ମା ସମଲେଇ, ଆପଣମାନଙ୍କୁ ସବକୁ ଜୁହାର। I Hope କି ଆପଣମାନେ ସବେ ଭଲସେ ଥିବେ। ଥମ୍ବନେଲ୍ ଦେଖିକରି ତ ଜାଣି ଯାଇଥିବେ ନା କି ବ୍ଲଗଟା କେନ୍ ଉପରେ ଯେ। ଆଉ ଆଜି ମୁଇଁ ଫିର୍ ବି ମୁଇଁ କହିଦେବାକେ ଚାହୁଁଛେଁ କି ଆଜିର ବ୍ଲଗଟା ଭୀମ ଭୋଇ ମେଡିକାଲ ଉପରେ। ତ ଆଜି ମୁଇଁ ଭୀମ ଭୋଇ ମେଡିକାଲ କଲେଜକେ ବୁଲି ଯାଉଛେଁ ଆଉ ତାର ଭିତରକେ ଇଣ୍ଟେରିୟର ଆଉ ଆଉଟଡୋର ବି କେନ୍ତା ଅଛେ ଦେଖାବି। ତ ଚାଲୁନ୍ ଆଉ ଡେରି ନାଇଁ କରୁଁ, ବ୍ଲଗକେ ଷ୍ଟାର୍ଟ କରବା। ଜୟ ମା ସମଲେଇ। ତ ଆମେ ଫାଇନାଲି କ୍ୱାର୍ଟରରୁ ବାହାରି କରି ଆସଲୁ ନା ଏଇଟା ପାସ୍କେ, ଆଉ ଏବେ ଅଛୁ ଆମେ ଯେନ୍ଟା କି ମାନେ ଭୀମ ଭୋଇ ମେଡିକାଲ କଲେଜର ତାର ଛକରେ। ବ୍ୟାକ୍ ସାଇଡ୍ ଦେଖି ପାରୁଥିବେ, ଏଇଟା ମାନେ ଆମର ଯେନ୍ କଚେରୀ ଛକରୁ ଆସଲା ବେଲେ ବ୍ୟାକ୍ ସାଇଡ୍ରେ ଏଇଟା କଚେରୀ ଛକ, ଆଉ ତାର ବ୍ୟାକ୍ ଦେଖାବି ବେଲେ ଆସବା ଆମର ପାଟନାଗଡ଼ରୁ ଆସଲା ବେଲେ। ବ୍ୟାକ୍ କରିଦେଉଛେ ଟିକେ ରୁମ୍। ତ ଆମେ ଫାଇନାଲି ପଲେଇ ଆସ୍ଲୁ ନା ମେଡିକାଲ କଲେଜର ପାସ୍କେ, ଆଉ ଏଇଟା ଦେଖିପାରୁଥିବେ ମେଡିକାଲ କଲେଜ, ଆଉ ଇଆଡ଼େ ଅଛେ ମେଡିକାଲ। ତ ବ୍ୟାକ୍ ସାଇଡ୍ ଦେଖା ହେଇଗଲା, ଇଆଡ଼େ ସବୁ ମାନେ ଦୁକାନ ବଜାର ସେ ରାସ୍ତା, ଏଇଟା ସବୁ ଛକରୁ। ଏଇଟା ମେଡିକାଲ କଲେଜ ଆଉ ମେନ୍ ଏଣ୍ଟ୍ରାନ୍ସ ଆଉ ଟିକେ ବାଟ ଅଛେ। ତ ଚାଲ ଯିବା ମେନ୍ ଏଣ୍ଟ୍ରାନ୍ସକେ ଆଉ ଭିତରକେ ଏଣ୍ଟ୍ରି ମାରବା। ଆଗେ ମୋର୍ ସାଙ୍ଗମାନେ ଦୁଇଟା ଯାଇଛନ୍। ତ ଏଇଟା ଭୀମ ଭୋଇ ମେଡିକାଲର ଏଣ୍ଟ୍ରାନ୍ସ ଆଉ ଏଇଟା ମେଡିକାଲ କଲେଜ ହେ। ତ ଏଇଟା ଭୀମ ଭୋଇ ମେଡିକାଲର ଭିତରକେ ଆମେ ଯିବା। ଆଉ ଏଇଟା ଯେନ୍ଟା କି ଦେଖା ପାଉଛନ୍, ଏଇଟା ଆହାର କେନ୍ଦ୍ର ଏ, ଆଉ ଇନ ମାନେ ରୋଗୀ ମାନଙ୍କର ଲାଗି ଭାତ ଭୁତା ଏନ୍ତା ସେନ୍ତା ମିଲସି। ଆଉ ଏଟା ମେଡିକାଲ କଲେଜ। ଏଟା ଯେନ୍ଟା କି ମାନେ ବହୁତ ଦିନ ପରେ ବଲାଙ୍ଗୀର ବାସୀର ସ୍ୱପ୍ନଟା ସାକାର ହେଇଛେ। ବହୁତ ଦିନ ପରେ ମାନେ ମେଡିକାଲର ମାନେ ବହୁତ ଅସୁବିଧା ହଉଥିଲା, ତ ଏଇଟା ବହୁତ ଦିନ ପରେ ସରକାର ଗୁଟେ ନୂଆ ମେଡିକାଲଟେ ବନେଇଛନ୍। ଆଉ ଏଇଟା ଯେନ୍ଟା ଦେଖି ପାରୁଥିବେ ପାର୍କିଂ, ମାନେ ପେସେଣ୍ଟ ମାନେ ତ ଏଛେନ୍ ହେତେ ବି ମାନେ ନାଇଁ ଆସବାର୍, ବାକି ଧୀରେ ଧୀରେ ପେସେଣ୍ଟ ବି ବଢ଼ବାକେ ବଢ଼ୁଛନ୍। ଏଟା ମେଡିକାଲ କଲେଜ ଆଉ ଏଛେନ୍ ଆମେ ଭିତରକେ ଯିବା, ମେଡିକାଲ କଲେଜର ଭିତରକେ ଆଉ ସବୁ ଡିପାର୍ଟମେଣ୍ଟ ବୁଲି କରି ଦେଖବା। ତ ଚାଲ ଭିତରକେ ଯିବା ଆଉ ଦେଖବା କି କେନ୍ତା କାଣା ଅଛେ। ମେନ୍ ଏଣ୍ଟ୍ରାନ୍ସ ଭୀମ ଭୋଇ ମେଡିକାଲ କଲେଜ, ଭୀମ ଭୋଇ ମେଡିକାଲ କଲେଜର ମେନ୍ ଲବି। ଆଉ ଏଇଟା ତାର ମାନେ ଡାଇଗ୍ରାମ, କେନ୍ଟା କେନ୍ ଆଡ଼େ ଯିବା, ଇନ ମାନେ ଟିକେଟ କାଟିବେ। ଇନ ମେନ୍ OPD ଅଛି, କ୍ୟାଜୁଆଲ ୱାର୍ଡ। ଭିତରକେ ଯାଇଦେବେ କେଁ ବୋ? ସାୟଦ ଭିତରକେ ନାଇଁ ଯାଇଦିଅନ୍। ଏଟା ୱେ ଟୁ ଡାଇରିଆ ୱାର୍ଡ। ଇଆଡ଼େ, ଇଆଡ଼େ କ୍ୟାଜୁଆଲ ICU department ଏଟା। ତ ଭାଇ, ଭିତରର ଇଣ୍ଟେରିୟରଟା ମସ୍ତ ଅଛେ। ତ ଇଆଡ଼େ ଗୁଟେ ଡିପାର୍ଟମେଣ୍ଟ ଅଛେ, ଆଉ ଇଆଡ଼େ ବ୍ଲକ ଅଛେ, ରାସ୍ତା ବି ଇଆଡ଼େ ଯିମା। ତ ସାୟଦ ଏଟା କ୍ୟାଜୁଆଲ ଡିପାର୍ଟମେଣ୍ଟ। ତ ଇଆଡ଼େ ଭିତରେ ଭିତରେ ପୁରା ବହୁତ ଭାଇ ସୁରଙ୍ଗ ଭଳିଆ ଲାଗୁଛେ, ଯେନ୍ତା ବହୁତ ଦିନ ପୁରା ଭଳିଆ। ପଛଆଡ଼େ ମୋର୍ ସାଙ୍ଗ ମାନେ ଅଛନ୍। ଆସ ହୋ, ଟିକେ ମୁହଁ ହେଲା ଦେଖ ହୋ। ଆଉ ଭାଇ, ବାହାରେ ଏନ୍ତା କିଛି ଅଛେ, ଗ୍ୟାଲେରୀ ଟାଇପର। ଭାଇ, କେନ୍ ଗୁମ୍ଫାକେ ପଶଲା ଭଳିଆ ଲାଗୁଛେ। Way to central lab. ଏଟା ମାନେ ଟେଷ୍ଟ ଫେଷ୍ଟ ଇଆଡ଼େ କରସନ୍। ଜୁଇଁ ବ୍ୟାକ୍ କର୍ମା। ଫାର୍ଷ୍ଟ ଟାଇମ୍ ଆସିଛ ବୋଲେ ହଜି ଯିବ ଇନ। ସେକେଣ୍ଡ ଫ୍ଲୋରକେ ଯିବାର ଲାଗି ଭାଇ ଯେନ୍ ପରେଶାନୀ ତକଲିଫ ଉଠାବାକେ ପଡୁଛେ ଭାଇ, ନାଇଁ କହନା ବୋ। ରାସ୍ତା ପୁରା ଭିତରେ ଭିତରେ ଗୁମ୍ଫା ଭଳିଆ ଅଛେ। ଆଉ ଯଦି ବି ଫାର୍ଷ୍ଟ ଟାଇମ୍ ଯଦି ଆସୁଛନ୍, ମେନ୍ ଲବିରୁ ଲେଫ୍ଟ ସାଇଡ୍ ନେଇ କରି ଆପଣ ଆସିପାରବେ ସେକେଣ୍ଡ ଫ୍ଲୋରକେ ଯିବାର ଲାଗି ଉପରକେ। ଲିଫ୍ଟର ୟୁଜ୍ କରିପାରବେ। ତ ଆମେ ଏବେ ଲିଫ୍ଟରେ ଯାଉଛୁଁ। ଫାଇନାଲି ସେକେଣ୍ଡ ଫ୍ଲୋରକେ ଆସିଗଲୁ ନା, ତ ଦେଖବା ଇଣ୍ଟେରିୟର, ଦ୍ୱିତୀୟ ମହଲା। ତ ଚାଲ ଭିତରକେ। ଏଟା ହେଲା ତାର ଡାଇଗ୍ରାମ, ଆପଣ ଏଟା ଦେଖିକରି ଯେନ୍କେ ଯାଇପାରବେ। ଏବେ ଆମେ ଅଛୁଁ ସେକେଣ୍ଡ ବ୍ଲକରେ ଲିଫ୍ଟ, ଲିଫ୍ଟ ଟୁ ଏବେ ଚେୟାର ରୁମ୍। ଇଆଡ଼େ ସେକେଣ୍ଡ ଫ୍ଲୋର, ରୋଗୀ ସମ୍ପର୍କ, ଇଆଡ଼େ ହେଲା ପେସେଣ୍ଟ ଏଣ୍ଟ୍ରି। ଲକ୍ ଅଛେ ଭାଇ। ଏଥିରେ ବି ଆପଣ ଏନ ରେଷ୍ଟ କରବାକେ ଚାହିଁଲେ ବି ରେଷ୍ଟ କରିପାରିବେ। ଭାଇ, ଏଟା ତ ଭିତରେ ଭିତରେ ହିଁ ସୁରଙ୍ଗ ଅଛେ। ଭାଇ, ଏଟା ସେକେଣ୍ଡ ଫ୍ଲୋର, ମେଡିସିନ OPD। Chair room. ଯୋଉ ଯିମା, ଇଆଡ଼େ କିଛି ନି ନା ଆରୁ। ସେକେଣ୍ଡ ଫ୍ଲୋରରେ ଭାଇ ଆଡମିଟେଡ ପେସେଣ୍ଟ ମାନେ ରଖିଛନ୍, ଆଉ ଏବେ ଦେଖବା ଥାର୍ଡ ଫ୍ଲୋରରେ। ତ ଥାର୍ଡ ଫ୍ଲୋରକେ ଏବେ ଆମେ ଲିଫ୍ଟରେ ଫେର୍ ସେ ଯିବା। ତ ଭାଇ, ଯେତେବେଲେ ବି ଆସୁଛନ୍, ମୁଇଁ ତ ରେଫର୍ସ କରବି ଆପଣ ସବୁ ଡାଇଗ୍ରାମ ଦେଖିକରି ଆସୁନ୍। ତ ଆମେ ଏଛେନ୍ ଫିର୍ ଥାର୍ଡ ଫ୍ଲୋରକେ ଯିମା। ଲିଫ୍ଟ। ତ ଫାଇନାଲି ଥାର୍ଡ ଫ୍ଲୋରରେ ଆସିଗଲୁ ନା। ଇଆଡ଼େ ସର୍ଜରୀ ୱାର୍ଡ, ଆଉ ଇଆଡ଼େ ବି ସର୍ଜରୀ ଡିପାର୍ଟମେଣ୍ଟର ୱେଟିଂ ରୁମ୍, ଆଉ ଇଆଡ଼େ ବି ସେମ୍ ଟାଇପର ଅଛେ, ସେକେଣ୍ଡ ଫ୍ଲୋର ଭଳିଆ ଲ୍ୟାବ୍ ଆଉ ଫିର୍ ଡିପାର୍ଟମେଣ୍ଟ ମାନେ। ସର୍ଜରୀ ଡିପାର୍ଟମେଣ୍ଟ ଏଟା। ଯଦି ବି ଥାର୍ଡ ଫ୍ଲୋରକେ ଆସୁଛନ୍ ତ ଥାର୍ଡ ଫ୍ଲୋରରେ ସର୍ଜରୀ, ଯେନ୍ ମାନଙ୍କର ସର୍ଜରୀ ପେସେଣ୍ଟ ମାନଙ୍କୁ ହିଁ ଆଡମିଟ କରାଅଛେ। ଆପଣ ଯଦି ବି ଆସୁଛନ୍ ଥାର୍ଡ ଫ୍ଲୋରକେ, ମାନେ ସର୍ଜରୀ ପେସେଣ୍ଟ ମାନଙ୍କୁ ହିଁ ଦେଖି ଆସୁନ୍। ତ ଥାର୍ଡ ଫ୍ଲୋର ପରେ ଏବେ ଫୋର୍ଥ ଫ୍ଲୋର ଲାଗି ଲିଫ୍ଟର ୱେଟିଂରେ ଅଛୁ। ତ ଫୋର୍ଥ ଫ୍ଲୋରରେ କାଣା ଅଛେ ଦେଖମା ଏଛେନ୍। ଲିଫ୍ଟ ଆସଲା, ତ ଫୋର୍ଥ ଫ୍ଲୋରକେ ଯିବା। ଫୋର୍ଥ ଫ୍ଲୋରକେ ଯିବା, ତ ଫୋର୍ଥ ଫ୍ଲୋରରେ କେନ୍ ଡିପାର୍ଟମେଣ୍ଟ ବି ଚେକ୍ କରବା ଏବେ। ଭାଇ, ଲିଫ୍ଟରେ ଯେତେବେଲେ ଯାଇଛ, ଲିଫ୍ଟଟା ଡେଞ୍ଜର, ତ ମେନଲି ମୁଇଁ ପ୍ରିଫର କରିବି ଆପଣ ମାନେ ପାହାଚରେ ଏଖା ଆସୁନ୍, ସିଢ଼ିରେ। ଲିଫ୍ଟ ଡେଞ୍ଜର ହେ ଭାଇ। ଫୋର୍ଥ ଫ୍ଲୋର ଆସିଗନୁ ନା ଏବେ, ତ ଦେଖମା ଫୋର୍ଥ ଫ୍ଲୋରରେ କେନ୍ ଡିପାର୍ଟମେଣ୍ଟ ଅଛି। ଫୋର୍ଥ ଫ୍ଲୋରରେ ଭାଇ ହେନ୍ତା କିଛି ଡିପାର୍ଟମେଣ୍ଟ ତ ନାଇଁ, ଏଟା ମେଡିସିନ ଡିପାର୍ଟମେଣ୍ଟ ଭଳିଆ ଲାଗୁଛେ। ୟେସ୍, ଇଟା ମେଡିସିନ ଡିପାର୍ଟମେଣ୍ଟ। ଭିତରକେ ଯିମା। ତ ଇଟା ମେଡିସିନ ଡିପାର୍ଟମେଣ୍ଟ ଏ ଭାଇ। ତ ଭାଇ, ମୁଇଁ ଥାର୍ଡ ଫ୍ଲୋରରେ ଥିଲା ବେଲେ ଯେନ୍ତା କହୁଥିଲି ଲିଫ୍ଟର ୟୁଜ୍ ନାଇଁ କର, ଇନ ବି ଲିଫ୍ଟର ୟୁଜ୍ କରବାର୍ ଲାଗି ମନା ହେଇଛେ। ଇନ୍ କେସ୍ ଅଫ୍ ଏମର୍ଜେନ୍ସିରେ ଲିଫ୍ଟର ୟୁଜ୍ କରବେ। ତ ଦେଖ, ଫିର୍ ବି ଆମେ ଲିଫ୍ଟର ୟୁଜ୍ କରବା, ଦେଖବା କାଣା ହଉଛେ ଯେ। ଫାଇଭ୍ ଫ୍ଲୋରକେ ଯିବା। ଲିଫ୍ଟରେ ଏଣ୍ଟ୍ରି ନେଇଗଲୁ ନା। Five floor, five. ତ ଭାଇ, ଫିଫ୍ଥ ଫ୍ଲୋରକେ ଆସିଗଲୁ ନା। ତାଲା, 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 ତାଲା। Fifth floor lock. ଭାଇ, ଫାଇନାଲି ଗ୍ରାଉଣ୍ଡ ଫ୍ଲୋରକେ ଆସିଗଲୁ ନା। ଭାଇ, ମେଡିକାଲ ଆକ୍ଚୁଆଲି ଆଡଭାନ୍ସ ଟେକ୍ନୋଲୋଜିରେ ବନା ହେଇଛେ। ତ ଭାଇ, ଏକ୍ଜିଟ୍ ଗେଟ୍‌କେ ବାହାରି ଗଲୁ ନା ଏଟା। ଏକ୍ଜିଟ୍ ଗେଟ୍‌କେ ବାହାରି ଗଲୁ ନା। ତ ଭାଇ, ସିଆଡ଼େ ଶୁଣିଥିଲୁ ଏଣ୍ଟ୍ରାନ୍ସ ସିଆଡ଼େ ଥିଲା। ଓ ଏଣ୍ଟ୍ରାନ୍ସଟା IPD ଡିପାର୍ଟମେଣ୍ଟର, ମାନେ ଏଇଟା ଏକ୍ଜିଟ୍ ଅଛେ। ଦେଖିପାରୁଥିବେ ଭାଇ, ମେଡିକାଲ ଆକ୍ଚୁଆଲି ଏକ ନମ୍ବର ବନା ହେଇଛେ। ଫାଇନାଲି ଭାଇ, ଆମେ ବାହାରକେ ଆସିଗନୁ। ଆପଣମାନେ ଯେତେବେଳେ ବି ଆସୁଛନ୍ ନ୍ୟୁ ମେଡିକାଲ, ଭୀମ ଭୋଇ ମେଡିକାଲ କଲେଜକେ, ତ ଫାଷ୍ଟ ତ ଆପଣ ଯଦି ବି କଚେରୀ ଛକ ଆଡୁ ଆସୁଛନ୍, ତ ଲାଲଟିକରାର ପେଟ୍ରୋଲ ପମ୍ପ ଆସଲା ପରେ ଲେଫ୍ଟ ସାଇଡରେ ଆସବେ, ତ ସିଧା ଆସଲା ପରେ ଆପଣ ଭୀମ ଭୋଇ ମେଡିକାଲକେ ପଲେଇ ଆସବେ। ତ ଭାଇ, ରାସ୍ତା ଯଦି ବି କିଏ ଖୋଜବାର୍ ଲାଗି ଚାହୁଁଛନ୍, ତ ଏଇ ଭିଡିଓରେ ମାନେ ରାସ୍ତା ବି ପାଇ ଯାଇ ପାରବେ। ଆଉ ଭିଡିଓରେ ତ ମାନେ ମେନ୍ ମାନେ ଭିତରେ ଯାହା ଯାହା ମାନେ ଯେନ୍ ଯେନ୍ ଆଡେ ଡିପାର୍ଟମେଣ୍ଟ ତ ଦେଖାଲି, ଫିର୍ ବି ମୋର୍ ଏଜ୍ ୱାଇଜ୍ ମୁଇଁ ଯେତେ ଦେଖେଇ ପାରୁଛେ ଦେଖେଇଛେ। ଫିର୍ ବି ନେକ୍ସଟ ପାର୍ଟଟେ ଆନମା, ଯେନ୍ଟା କି ମାନେ ସବୁ ଡିଟେଲ୍ସରେ ଦେଖାମା। I think ଆଜିର ଭିଡିଓରେ ମାନେ ହେତେ ବି ମାନେ ଡିପ୍‌ରେ ନାଇଁ ଦେଖି, ଫିର୍ ବି ଆମେ ଆଉ ଦିନେ ଆସବା ଆଉ ଡିପ୍‌ରେ ଆସବା। ଆଜି ମାନେ ଭିତର ମାନେ ଗୋଟେ ଗୋଟେ ଡିପାର୍ଟମେଣ୍ଟକେ ଏଣ୍ଟ୍ରି ବି ନାଇଁ ଦଉਥੇ, ତ ନାଇଁ ଯାଇ ହେଲା। ଆଉ ଦିନେ ଫିର୍ ବି ଟ୍ରାଏ କର୍ମା। ଲାଷ୍ଟ ତକ୍ ମୋର୍ ଭିଡିଓରେ ମାନେ ଯୋଡ଼ି ହେଇକରି ଥିବାର୍ ଲାଗି thank you. ଆଉ ନେକ୍ସଟ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନେ ଫିର୍ ଆସବା। ପ୍ଲିଜ ସବସ୍କ୍ରାଇବ କରିଦଉନ୍ ନେକ୍ସଟ ଭିଡିଓର ଲାଗି। ଆଉ ନେକ୍ସଟ ମାନେ ଆହୁରି ବି ତଗଡ଼ା ହେବା ଭିଡିଓଟା, I think, ମୁଇଁ ଭାବୁଛେ। ତ ପ୍ଲିଜ ସବସ୍କ୍ରାଇବ କରିଦଉନ୍। ଆଉ ଯଦି ବି ଆସୁଛନ୍ ମେଡିକାଲ କଲେଜ ଆଉ କିଛି ବି ପ୍ରୋବ୍ଲେମ ହଉଛେ, ତ ଭିଡିଓ ଯଦି ବି ଦେଖୁଛନ୍ ଆଉ ଆସିଛନ୍, ତ ଆପଣ ପ୍ଲିଜ କମେଣ୍ଟ କରୁନ୍, କାଣା ପ୍ରୋବ୍ଲେମ, କାଣା ଏନ୍ତା ସର୍ଟ ଆଉଟ କରବାର୍ ଲାଗି ଆମେ ରେଡି ଅଛୁ। Thank you.